ଦୃଶ୍ୟମାନ ଗୋଟେ ବର୍ଷ ପୂର୍ବରୁ। କଲାକାଲିଙ୍କ ପାଇଁ। ମାଲତୀ, ଏ ମାଲତୀ, ଏ ମାଲତୀ, କେନୁ ଅଛୁ ଗୋ? ଆ ତ ଇଆଡ଼େ। କାଁ ହେଲା? କେତେ ବେର୍ ଡାକୁଛ ଯେ? ଆସୁଛେଁ ତ। ବସ୍, ଇନୁ ବସ୍, ତୋତେ କଥାଟେ କହେମି, ବସ୍। କାଁ ହେଲା, କହ ତ। ତୁଇ ଜାନିଛୁ? କାଣା? ସେ ରମେଶର ପୁଅ ଡକ୍ଟରୀ ପାଠ ପାଇଲାନ, ଦିଲ୍ଲୀ ପାଠ ପଢ଼ି ଯିବା। ଆର୍ ଆମର ଇ କୁଲାଙ୍ଗାର କାହିଁ ଗଲା ରାହୁଲ, ଖାଲି ଖେଲେ ମାତୁଛେ ତୋର ଛୁଆ। ହଁ ଯେ କାଁ ହେଲା? ନି ଖେଲତା, ଯାହାର ପୁଅ ଜାଣା କଲେ କାଣା ଅଛେ? ମୋର୍ ପୁଅ ଖେଲବା ତ। ଖେଲି ଖେଲି ସେଟା ତାର ଭବିଷ୍ୟତ ବୁଡ଼େଇ ଦେଲାନ, କିଛି ପାଠ ସାଠ କିଛି ନି ପଢ଼ବାର୍। ହଁ ଯେ କାଁ ହେଲା? ଯେନ୍ତା ହେଲେ ବି ଚଲବା, ମୋର୍ ପୁଅ ଖେଲି କୁଦି କରି ହେଲେ ବଡ଼ ମନିଷଟେ ହେବା। ତୋର ଇ ଲାଡ଼ ଗେଲ ଲାଗି ତୋର ପୁଅ ବିଗଡ଼ୁଛେ ଆଜି। ହେଁ? ମୁଇଁ ବିଗଡ଼ାମି, ମୁଇଁ ବିଗଡ଼ାମି ମୋର୍ ପୁଅକେ। କାହିଁ ଗଲା କି ତୋର ସେ ପୁଅ, କାହିଁ ଗଲା? ଏ ରାହୁଲ! ଯାଇଛେ। ରାହୁଲ! ରାହୁଲ! ହ୍ୟାଲୋ ଆଜ୍ଞା, ଆସ, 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 ଆସ। ବସ, ବସ, ବସ। କେତେ କମାଲ, ହେଁ? କାହିଁ ଯାଇଥିଲ ସେ? ତୁଇ ଜାନିଛୁ, ସେ ତାର ପୁଅ ଡାକ୍ତରୀ ପାଇଲାନ, ଦିଲ୍ଲୀ ପାଠ ପଢ଼ି ଯିବା। ଆର୍ ତୁଇ ଗୁଟେ ଖେଲୁଥା। କାଁ ନାଇଁ ମାରୁଛ? ନାଇଁ ମାରମି, ଖେଲି ଖେଲି ତାର ଦିନ ରାତ ଏକ କରି ଦଉଛେ, ପାଠ ସାଠ କିଛି ନାଇଁ ପଢ଼ବା। ପଢ଼ବା ଯେ, ପଢ଼ବା। ହେଁ? ଏ ବାବୁ, ପଢ଼ବି କହ ବାପାକେ। ପଢ଼ବି, ପଢ଼ବି। କାଣା ପଢ଼ବୁ ତୁଇ? ହେଁ? କାଣା ପଢ଼ୁଛୁ? ଯେତେବେଲେ ଦେଖିଲେ ତ ଦିନ ରାତ ଖେଲି ବସଲେ, ପଢ଼ିଆ ନୁ ତ ଦିଶୁ ସବୁବେଲେ। ନାଇଁ ବାବୁ, ମୋର୍ ସାଇନ୍ସ ନିଏ, ତୁମେ ସାଇନ୍ସରେ ଜବରଦସ୍ତ ଲିଖି ଦେଇଛ। ସାଇନ୍ସ କାଣା, ସାଇନ୍ସ କାଣା ନାଇଁ ପଢ଼ବାର୍ ଲୋକ୍? ହେଁ? ଇ ସାର୍ କାଣା ସାଇନ୍ସ ପଢ଼ିକରି ସାର୍ ନାଇଁ ହୁଏ? ହେଁ, ସାଇନ୍ସକେ କାଣା ଦୋଷ ଦଉଛୁ? ସାର୍, ମୋର୍ ଟିକେ ସାଇନ୍ସ ମୋର୍ ଦ୍ୱାରା ନାଇଁ ହୁଏ। ସାଇନ୍ସ କାଣା ନାଇଁ ହୁଏ? ସାଇନ୍ସ ତୁ ପଢ଼ିକରି ଡାକ୍ତର ହେବୁ। ହେଁ? ହେଇଗଲା, ହେଇଗଲା, ହେତେ କହ, ହେଇଗଲା, ଆଉ ନି କହ। ପଢ଼ୁଛେଁ ବାପା ମୁଇଁ। ପଢ଼ୁଛେ ଫେର୍ ମୁହଁ ହଉଛୁ? ହେଁ? ମୁହେଁ ମୁହେଁ ହଉଛୁ? ଇଥିର୍ ଲାଗି ତତେ ପାଠ ପଢ଼େଇଛେଁ ମୁଇଁ। ଏଡ଼କି ବଡ଼ କରିଛେଁ ଜନମ କରି କରି। ଇନକର୍ ମୁହେଁ ମୁହେଁ ଜବାବ ଦେବା। କାହିଁ ଗଲା କି ସେ? ହଁ ତ, ହଁ? ହଁ? ବରମଠିଆ, ହେଁ? ତୁଇ ଖାଲି ସମ୍ଭଲାଉ ଯାଇ ତାକେ, ହେଁ? ଦେଖବୁ କା, ଦେଖବୁ ତୁଇ ହସୁଛୁ। ନାଇଁ, ନାଇଁ, ଯିବା, ଯିବା, ପଢ଼ି ଯିବା ସେ କାଲି ଯିବା। ପାଠ ପଢ଼ି ଯାଉଛେ। ଯିବି କହ, ବାପାକେ ଯିବି କହ। ପଢ଼ବି, ପଢ଼ବି। କାଣା ପଢ଼ବୁ? ସାଇନ୍ସ ପଢ଼ବି। ହଁ। ଗେଲ୍ ଠାନୁ ବେଟା, ତୋତେ ପଡ଼ିଆ ନୁ ଦେଖିଦେଲେ ଗୋଡ଼ ଭାଙ୍ଗିତେଲ୍ ପିଟମି ତୋ। ହଁ। ବୁଝୁଛୁ କି ନି? ହଁ, ପଢ଼ବି। ଆର୍ ମୁହେଁ ମୁହେଁ ହେବୁ ବେଲେ କି ନି? ନାଇଁ। ହଁ। ନାଇଁ ହଏ, ନାଇଁ ହଏ, ଆଉ ନି ହଏ। ପଢ଼। ଯା ବାବୁ, ଖାଇଦେବୁ ଏଖେନ୍ ଟିକେ, ଯା। ଦୃଶ୍ୟ ନମ୍ବର 3, ରାହୁଲର ସ୍କୁଲରେ। ଗୁଡ୍ ମର୍ଣ୍ଣିଂ, ବସ, ବସ। ଭଲ ଅଛ? ହଁ ସାର୍। ସଭେ ଆଇଛ କି ନି ଆଜି ବୋ? ହାଁ? ସସ୍ମିତା ନି ଆସି। କାଇଁ ଗଲା? ପହ୍ଲା ଜଗି ଯାଇଛେ। ତମେ ଯେନ୍ ପରୀକ୍ଷାଟା ଦେଇଥିଲ, ତାର ମାର୍କ ଆଇଛେ, ଦେଖବ? ଦେଖମୁ, ଦେଖମୁ। ଦେଖବ ତ? ହଁ। ଜଣେ ଜଣେ ଆସିକରି ନିଅ ତାକରଟା, ହେଲା। ଶେଖର, 45 ରଖିଛ। ଭଲ୍ ମାର୍କ ଆଣିଛୁ ବାବୁ। 40 ମାର୍କ ହୋ। ଅର୍ପିତା, 45। ଇଟା କିଏ? ରାହୁଲ? ହଁ ସାର୍। କାଣା ବୋ, ପାଠ ସାଠ ପଢୁଛୁ କି ନି ପଢବାର୍ ତୁଇ? ପଢୁଛେଁ ସାର୍। କେତେ ମାର୍କ ଆଣିଛେ ବଲି ଲାଗୁଛେ ତତେ? 30 ପ୍ଲସ୍ ତ ରଖିଥିବି ଲେଖେ ଲାଗୁଛେ। 30 ପ୍ଲସ୍ ରଖିଥିବୁ? ହଁ ସାର୍। ତତେ ଦୁଇଟା ଏକ୍ଜାମ ହେଲାନ, ମୁଇଁ କହୁଛେଁ ପରେ ବୋ, ଭଲ୍ କରି ପଢାପଢି କର। ସାର୍, ପଢୁଛେଁ ତ। ଆଣିଥିବା ବୋ 30 ପ୍ଲସ୍? ଦେଖ ତ ଦେଖ, ଇଟା କେତେ ଆଣିଛୁ ଦେଖ। 17 ମାର୍କ। 17 ମାର୍କ। କେନ୍ତା ପଢବୁ ବୋ ତୁଇ? ଏ, କେନ୍ତା ପଢବୁ ତୁଇ? ହିଁ ସାର୍, ମୁଇଁ ପଢୁଛେଁ। ତୋର ବୁଆ ପରେ ବୋ ତତେ ଗୁଟେ ଇଞ୍ଜିନିୟର ବନାମି ବୋଲଛେ। ହେଁ? ଆକ୍ଚୁଆଲି ସାର୍, ମୋର୍ ସାଇନ୍ସ ଟିକେ ନି ହୁଏ ତ ବୋଲେ ଟିକେ ଟାଇମ୍ ଲାଗୁଛେ ସାର୍। ସାଇନ୍ସ ନି ହୁଏ ବୋଲେ କେନ୍ତା? ଲୋକ୍ ନି ପଢବାର୍ ସାଇନ୍ସ? ମୁଇଁ ନି ପଢି ସାଇନ୍ସ? ପଢିଛେ କି ନି ପଢି? ହଁ ସାର୍। ପଢବୁ ବୋଲେ ହେବା କି ବୁଲୁଥିବୁ? ତୁଇ ପରେ ଖାଲି ଖେଲୁଥିସୁ, ତୋର ବୁଆ ଯେନ୍ଟା କହୁଛେ। ନି ସାର୍, କ୍ରିକେଟ ଭଲ୍ ହେସି ତ ମୋର୍ କ୍ରିକେଟ। ଭଲ୍ ହେସି ବୋଲେ ପାଠ ସାଠ ନି ପଢୁ ତାର ମାନେ? ନି ସାର୍। ଖେଲୁଥିବୁ ଖାଲି? ସରି ସାର୍। ହେଁ? ସରି ସାର୍। ପଢବୁ କି ନି ପଢୁ? ପଢବି ସାର୍। ତିନ୍ ନମ୍ବର ଥର ତତେ କହୁଛେଁ ଏଇଟା, ବୁଝଲୁ? ତିନ୍ ନମ୍ବର ଥର। ହଁ ସାର୍। ଆଉ ହେବା? ନି ହୁଏ ସାର୍। ଭଲ୍ ମାର୍କ ଆନବୁ ତ? ହଁ ସାର୍। ତୋର ବୁଆକେ ଦେଖ, ନାଇଲେ କହେମି ଫେର୍। ହଁ ସାର୍। ହେଲା? ହଁ। ବଇସ୍ ତା, ଆସଲେ ପଢମା। ବସ ଟିକେ ରହ। ଦୃଶ୍ୟ ନମ୍ବର 4, ସମାଜରେ, ରାହୁଲଙ୍କ ପଡ଼ୋଶୀ ଆଖପାଖରେ। ହ୍ୟାଲୋ। ହ୍ୟାଲୋ। ରଘୁ, ଏ ରଘୁ, ରଘୁ। ହେ, ବା କିଏ ବୋ? ଏ ତ ମୁଇଁ, ମୁଇଁ। ଧର୍, ଏ ଧର୍ ମିଠାଟେ ଖା। ସୁରେଶ, କାଇଁ ଆଇଲୁ ବୋ? ଏ, ଇଟା ମୋର୍ ପୁଅ ସେ ଖଡ଼ଗପୁରରେ ଇଞ୍ଜିନିୟରିଂ ପାଇଲା ବୋ, ଧର୍ ମିଠାଟେ ଖା। ବଢ଼ିଆ ହେଲା ବୋ। କେନ୍ ପୁଅ କି ତୋର, ମଝିଆଟା କି ବଡ଼ଟା? ମୋର୍ ବଡ଼ ପିଲା, ସେ ବଡ଼ ପିଲା ବଢ଼ିଆ ପାଠ ପଢୁଥିଲା ବୋ। ଭଲ୍ ବାହାରଲେ ବୋ ତୋର୍ ଦୁଇଟା ପୁଅ। ମୋର୍ ପୁଅ ଗୁଟେ ଯେ ଖେଲି ଖେଲି ତାର୍ ଦିନ ରାତ କରିଦେଲା, ଆଉ ମୁଇଁ ଯେନ୍ ସପନଟେ ଦେଖିଥିଲି ଇଞ୍ଜିନିୟର ଗୁଟେ ହେବା ବୋଲିଥିଲି, ସବୁ ମୋର୍ ସପନ ଚୁରଖାର କରିଦେଲା, ସବୁ ବରବାଦ କରିଦେଲା ମୋର୍। ଆର୍ ଗୁଟେ କଥା ଜାନିଛୁ? ମୋର୍ ପୁଅ ମାସକେ 1.5 ଲାଖ ଟଙ୍କା ଦରମା ପାଏବା। ବଢ଼ିଆ ହେଲା ବୋ, ବଢ଼ିଆ। 4 ବରଷ ପରେ ପରେ ତାର୍ ଚାକରି ପୁରା ଥୁଆ ଏ। ଯେ କେନ୍ତା କେନ୍ତା ତୋର୍ ପିଲା କେନ୍ତା କେନ୍ତା କରୁଛେ? ଛାଡ଼, ଛାଡ଼, ସେ ତାର୍ କଥା ନାଇଁ କହ। ମୋର୍ ସବୁ ପଇସା ବରବାଦ କରିଦେଲା, ମୋର୍ ସପନ ବି ପୁରା ମାରିଦେଲା ସବୁ। ମୁଇଁ ଆଉ ନାଇଁ ରହି ପାରବାର୍ ତାକେ ଦେଖି କରି। ହଁ କାକା। ପଢ଼ାପଢ଼ି କର, ବୁଝଲୁ କି ନି? ହଁ କାକା। ହଁ, ହଁ, ହଁ। ଦେଖବ କେନ୍ତି? ଏବେ ଆମେ ଫେରିଯିବା ପୁଣି ପ୍ରଥମ ଦୃଶ୍ୟକୁ, ଯେଉଁଠାରେ ରାହୁଲ ଶୋଇଥିଲା। ଆକେ, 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 ଆକେ। ସରି ମା, ସରି ବାପା, ମୁଇଁ ଏନ୍ତା କଦମ ଉଠାବାର୍ ଲାଗି ନାଇଁ ଚାହୁଁଥାଇ। ହେଲେ ମୁଇଁ କାଏଁ କରମି? ଇ ଲୋକମାନଙ୍କର କଥା ଭାବି ଭାବି ମୁଇଁ ଏକଲା ହେଇଗଲି। ମୋର୍ ସାଙ୍ଗମାନଙ୍କରନୁ ବି ମୁଇଁ ଦୁରିଆ ହେଇଗଲି। ସେଟା ତ ଗୁଟେ ଦୂର, କିନ୍ତୁ କେତେବେଲେ ମୋର୍ ଘରର୍ ଲୋକ୍ ମତେ ବୁଝି ନାଇଁ ପାରଲେ, ମୁଇଁ ଜିଇବାର୍ ଲାଗି ଆଉ ମନ୍ ନାଇଁ କରବାର୍ ନ। ଯେନ୍ ମାନେ ମତେ ଜନମ୍ ଦେଇଛନ୍, ଛୁଆରୁ ବଡ଼୍ କରିଛନ୍, ସେମାନେ ମୋର୍ ମନର୍ ଦୁଃଖ ବୁଝି ନାଇଁ ପାରଲେ। ମୁଇଁ କାଣା କରମି, କେନ୍କେ ଯିମି ବୁଝି ନାଇଁ ପାରଲି। ଆଉ ମୋର୍ ସପନଟା ସପନ ହେଇକରି ରହିଗଲା। କ୍ରିକେଟର ହେମି ବୋଲି ଭାବୁଥିଲି, ହେଲେ ହେଇ ନି ପାରଲି। ସରି ମା, ମୁଇଁ ଇ ଦୁନିଆରୁ ଦୂର ହେଇଯାଉଛେଁ। ଇତି ତୁମର ରାହୁଲ। ରାହୁଲ, ଏ ବେଟା ରାହୁଲ, କାହିଁ ଗଲୁ? ରାହୁଲ, ସ୍କୁଲ ଯିବୁ ବେଟା, ଟାଇମ୍ ହେଲାନ। ରାହୁଲ, ରାହୁଲ, ଉଠ, ଉଠ ବେଟା, ଉଠ, ଟାଇମ୍ ହେଲା, ସ୍କୁଲ ଯିବୁ। ରାହୁଲ, ଏ ମାଲତୀ, ମାଲତୀ, କାହିଁ ଗଲୁ ଦେଖିଆ ତ? ରାହୁଲ ସ୍କୁଲ ଯିବା। ଦେ ଉଠା ଦେଖା। ରାହୁଲ, ରାହୁଲ, ଏ ରାହୁଲ, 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 ପିଇଦେଲା ରେ। ଇଟା ସେ ମୁଇଁ ଯେନ୍ ମଶା ମରା ଆନିଥିଲି, ପିଇ ଦେଇଛେ। ଏ ରାହୁଲ, ରାହୁଲ, ବୁଡ଼ି ଗଲା, ବୁଡ଼ି ଗଲା, ବୁଡ଼ି ଗଲା। ମନର ଆଶା ବାରି କରି ଇ ଦୁନିଆକେ ସେ ଛାଡ଼ି ଦେଲା। ଭାବିଥିଲା କେତେ କଥା ପୂରା କରମି ବୋଲି ସତେ। ସମାଜର କଲା ବାଦଲେ ଭାଙ୍ଗି ଗଲା ସତେ। ବୁଡ଼ି ଗଲା, ବୁଡ଼ି ଗଲା, ଉଦିଆ ଜନ୍ ବୁଡ଼ି ଗଲା। ଧନ୍ୟବାଦ। ତମର ଲାଗି ମୋର୍ ପୁଅ ଆଜ୍ ମତେ ନି ଡର। ତମର ଲାଗି ନି ଡର ସବୁ। ତମର ଲାଗି ମୋର୍ ପୁଅ ମରିଗଲା। ମୋର୍ ପୁଅ କିନି କେବେ ବି ବୋଲି କହୁଥିଲା। ତମର ଲାଗି ବୋଲି ଆଜ୍ ମୋର୍ ପୁଅ ଏନ୍ତା ହେଲା। ତମେ ଖାଲି ସାଇନ୍ସ କର, ସାଇନ୍ସ କର, ସାଇନ୍ସ କର ବୋଲି କରି କହିଲ। ତମର ଲାଗି ବୋଲି ମୋର୍ ପୁଅ ମରିଗଲା। ଆପଣମାନେ ଦେଖିଲେ ତ, ଆମର ଷ୍ଟୋରିଟା କେନ୍ତା ଲାଗଲା? ଦୁନିଆରେ ଏନ୍ତା ବହୁତ ଜଣ ଅଛନ୍, ଯେନ୍ଟା କି ପ୍ରତ୍ୟେକ ଦିନ ବୁଡ଼ି ଯାଉଛନ୍। ରାହୁଲ ବାଗିର୍ ଅନେକ ପିଲା ଅଛନ୍, ଯେନ୍ମାନେ କି ଠିକ୍ ସେ ଦୁନିଆ ଦେଖି ନି ପାରବାର୍ ଆଉ ମରି ଯାଉଛନ୍। ଏନ୍ତା କିଛି ଘଟଣା ହେଇଥିଲା ଆମର ଏଇ ଗଙ୍ଗାଧର ମେହେର ୟୁନିଭର୍ସିଟିରେ, ଯେନ କି କଳାହାଣ୍ଡିର ଗୁଟେ +3ର ପିଲାଟେ ଏନ୍ତା ସୁଇସାଇଡ୍ କରି କରି ମରିଗଲା। ମା ବାପାକେ ବୁଝବାର୍ କଥା, ପିଲା କାଣା ଚାହୁଁଛେ, କାଣା ନି ଚାହେଁବା, ଟିକେ ତାକର୍ ମନର୍ କଥା ଭାବବାର୍ କଥା। ଆମେ ଖାଲି ସବୁବେଳେ କହି ନି ପାରୁ ଯେ ପିଲାକେ ତୁଇ 90% ଆନ୍। ପିଲାର ଏବିଲିଟି ଖାଲି ପଢ଼ାରେ ଥିସି, ସେଟା କିଛି ଗ୍ୟାରେଣ୍ଟି ନାଇଁ। ହୁଏତ ଅଲଗା କେନ୍ ଦିଗରେ ଥିବା, କିଏ ସ୍ପୋର୍ଟସରେ ଭଲ୍ କରୁଥିବା, କିଏ କଲାରେ ଭଲ୍ କରୁଥିବା, କିଏ ନାଚେ ଗୀତରେ ଭଲ୍ କରୁଥିବା, ତ କିଏ ପାଠ ପଢ଼ାରେ ଭଲ୍ କରୁଥିବା। ଆମେ ଯଦି ତାକର୍ ମନର୍ ଭିତରର୍ କଥା ଜାନିପାରମା, ତାହେଲେ ଆମର୍ ପିଲାମାନେ ବି କେଭେ ବୁଡ଼ି ନାଇଁ ଯାନ୍। ସମସ୍ତେ